ଗାଇଜ୍, ଜୁହାର, ଜୟ ମା ସମଲେଇ। ମୁଇଁ କବୀର ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କବୀର ୱାର୍ଲଡକେ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ତୁଇ ବି କହିଦେ, ହ୍ୟାଲୋ ଗାଇଜ୍ ବୋଲ୍ ଦେ। ହ୍ୟାଲୋ ଗାଇଜ୍ ବୋଲ୍। Hello guys. ଆପଣମାନକୁ ସମସ୍ତଙ୍କୁ ନୂଆଖାଇ ଜୁହାର। ତ ଆମେ ପଲେଇ ଆଇଲୁନ ବଡ଼ ବାପା ଘରକେ, ଯେହେତୁ ଆମେ ନୂଆ ଖାଇସୁଁ। ତ ଇ ଆଜି ତୁଇ ଗାଧଲୁ ନ? ହେଁ? ମନୁ ତ ଗାଧଲାନ। ଆମେ ଗାଧଲୁ ନ, ବାକି ଆମେ ସମ୍ବଲପୁରୀ ନି ପିନ୍ଧବାର୍। ମୁଇଁ ପିନ୍ଧଲି ନ। କାଁ କରୁଛେ ଦେଖୁନ୍। ମୁଇଁ ପିନ୍ଧଲି ନ। ମୁଇଁ ପିନ୍ଧଲି ନ ନୂଆଟା। କାଣା ଏଟା? ମୁଁ ନାନୀ। ବାବୁ। SFW। ଏ ତୁଇ କେତେଟା ନୂଆଟା ପିନ୍ଧବୁ? ବହୁତ ସାରା। ବହୁତ ସାରା? ନୂଆଟା। ଏ, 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 ପାଏନ୍ ନି କାଢ଼, ପାଏନ୍ ନି ଖେଲ। ଚାଲ, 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 ଚାଲ। ଚାଲ, ତୁଇ ବି ଚାଲ, ତୁଇ ବି ଚାଲ। ତୁଇ କାଣା ରେ ଛୁଆ ନନି, ତୁଇ କାଣା ରେ? ଚାଲ। ଧରମା ଏତାକେ। ଗାଇଜ୍, ଇହାଦେ ଆମର ମେନ୍, ଇମାନଙ୍କର ମେନ୍ କାମ ଫଟୋସୁଟ୍ ଇହାଦେ ଷ୍ଟାର୍ଟ ହେଇଗଲା। ଚିନୁ ଚାଚୁ। ହଁ। ମୋର୍ ଗୋଡ଼ ଛାଲ ବାହାରି ଗଲା। କାଇଁ ସେ? କିଛି ନି ଏଟା। ତ ଇହାଦେ ଦେଖୁନ୍। ତୋରଟା ଦେଖା, ଗୋଡ଼ ଦେଖା। କାଇଁ ସେ ବାଜছে ତୋର? କାଇଁ ସେ ଦେଖା। ନି ଏଟା କିଛି। ଏ ଦେଖେଇ ଦେ। ତୋର ସାର୍ଟ ଟିକେ ଦେଖେଇ ଦେ, ତୋର ସାର୍ଟ ଟିକେ ଦେଖେଇ ଦେ। ମସ୍ତ ଦିଶୁଛୁ। ଚଲୋ, ନୂଆଖାଇ, ନୂଆଖାଇ। ଚଲୋ। ତ ଗାଇଜ୍, ଇହାଦେ ସେ ଟାଇମ୍ ଆସିଗଲା, ଆମେ ଇହାଦେ ନୂଆ ଖାଇମୁ। ଇହାଦେ ଆମ୍ବିଲର ପୂର୍ବ ପ୍ରସ୍ତୁତି ଚାଲିଛେ ଏଇଟା। ଚନା ମସଲାର ପୂର୍ବ ପ୍ରସ୍ତୁତି ଚାଲିଛେ। ଏ ଛୁଆମାନେ କରି ଆସ ରେ, ଏ ଛୁଆମାନେ। ଫୋନ୍ ଦେଖବୁ କେ ନୂଆ ଖାଇଲା ବେଲେ ପିଟି ବସବି ଯେ କଲା। क्या है? ଏ ଆଜି ସାଷ୍ଟାଙ୍ଗ ପ୍ରଣାମ କରୁଛେ, ହେଲା। ଜାଣିଛ କି? ଦେଖୁ ତ ମତେ ୟାର, ସାପ ହେଇଗଲା, ଗୋଡ଼ ଗୋଡ଼ ବି ଯାଇନ। ଏ ମନେ ସବୁ ପୂଜା କର। ଏ, ସବେ ଠିଆ ହୁଅ ମତେ କୁହ। ରାକ୍ଷୀ ଦିନ ଜାନୁଦା ନାଇଁ ଥାଇ ବେଲେ ନୂଆଖାଇ ଦିନ ଆସିଥିଲେ, ହେଥିର୍ ଲାଗି ଦିଦି, ତନୁ ଆଉ ମନୁ ତାଙ୍କୁ ରାକ୍ଷୀ ବାନ୍ଧି ଦଉଛନ୍। ଆମେ ଛତ୍ ଉପରକେ ପଲେଇ ଆଇଲୁନ ଫଟୋସୁଟ୍ ଲାଗି। ବର୍ଷା ବି ଛାଡ଼ିଗଲାନ। ଟିକେ ଦେଖୁନ୍ ଆପଣ, ହେନ ସାନୁ ଅଛେ ଦେଖୁନ୍। ନାଇଁ ଦିଶେ ରେ। ଦିଶୁଛେ। ଟିକେ ବ୍ଲର୍ ଦିଶୁଥିବା। ସାନୁ ଅଛେ ଦେଖୁନ୍, ଇନ ମସ୍ତ ପୁରା ଭ୍ୟୁ ଆସୁଛେ। ଦେଖୁନ୍ ଏଟା ତଲ୍ ମସ୍ତ ପୁରା ଭ୍ୟୁ ଅଛେ। ଦୂରୁ ନିବ। ଛତି ବଛା ହଉଛେ ଇଆଡ଼େ। ସବକଲି ଦିଦି ଲେମ୍ବୁ ପାଏନ୍ ବନଉଛନ୍। କେତେଟା ଲେମ୍ବୁ ପକଉଛନ୍? ଇଟା ପକ, ଇଥିରେ ରସ୍ ବାହାରବା ଜଲ୍ଦି। ଇହାଦେ ସନ୍ଧ୍ୟା ହେଇଗଲାନ, ଆମେ ଖାଉଛୁ ଦେଖୁନ୍ ମାୟା। ଆଉ ଇହାଦେ ଆମେ ବଡ଼ ଝିଅ ଘରକେ ଯିମୁ। ଦେଖୁନ୍, ସବେ ବାହାରଲୁନ, ଚାଲୁନ୍ ଯିମା। ତ ଗାଇଜ୍, ଇହାଦେ ଆମେ ଯାଉଛୁଁ, ଦେଖୁନ୍, ଆମର ବଡ଼ ଝିଅ ଘର। ନୂଆଖାଇ ଜୁହାର କରି ଆଇଛୁ। ଉପରକେ। YouTube, YouTube, YouTube. ତ ଏନ ଦେଖମା, ଭିଡ଼ିଓ ଟା ବନାମା ବୋଲେ ବନାମା। ଇନକେ ଆସିକରି ବି ଏମାନଙ୍କର ଫଟୋସୁଟ୍ ଷ୍ଟାର୍ଟ ହେଇଗଲାନ, ଦେଖି ପାରୁଥିବେ। ତ ଭାଉଜ ଇନ ଇଆଡ଼େ ହେଲ୍ପ କରୁଛନ୍, ସିଆଡ଼େ କ୍ୟାମେରାମ୍ୟାନ୍ ପୁରା ରେଡ଼ି ଅଛେ। ଏ ଦେ, ତାର ଟିପି ଧରିଛେ ଯେ। କେନା କେନା କରବ? କେନା କରବି? ଏ ବେଶୀ ନି ଘିଚ, ବେଶୀ ନି ଘିଚ। ତ ଗାଇଜ୍, ଇହାଦେ ଆମେ ସବୁଆଡ଼ୁ ପୁରା ବୁଲି ବୁଲା କରି ପଲେଇ ଆଇଲୁନ। ତ ଆଜିର ଭିଡ଼ିଓକେ ଇନ ଏଣ୍ଡ କର୍ମା। ଯଦି ଆପଣମାନଙ୍କୁ ଆଜିର ଭିଡ଼ିଓ ଭଲ ଲାଗଲା ତ ପ୍ଲିଜ୍ ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲକେ ସବସ୍କ୍ରାଇବ୍ କରବେ ଆଉ ବେଶୀରୁ ବେଶୀ ମାତ୍ରାରେ ଭିଡ଼ିଓକେ ସେୟାର କରବେ। ମିଲମା କାଲି ଛାଡ଼ଖାଇ ଭ୍ଲଗ୍ରେ। ସେତେବେଲେ ଲାଗି ବାଏ।